ତ ସାଙ୍ଗମାନେ, welcome to ଆମର ମିନି ବ୍ଲଗ। ତ ଆଜି ହଉଛେ ସଣ୍ଡେ, ତ ସବୁଦିନର ହେନ୍ତା ବ୍ରଶ ଟିକେ କରିଦଉଁ। ଆଉ ମୁଇଁ ବ୍ରଶ କରି ସାରଲି, ତ ଫୁଲ ଫ୍ରେଶ ପୁରେ। ଆର୍ ଆଜି ଆମ୍ମା ତାର୍ ମା ଘର୍ ଯାଉଛେ ନର୍ଲା। ତ ଇଆଡ଼େ ବାବୁକେ ବି ଫୁଲ ଜୁହାର ଶରଣ କରୁଛନ୍, କାଇଁ କରି ବୋଲେ ଗଲେ କାନ୍ଦସି କିନି ବାବୁ। ଆଉ ଆମ୍ମା ମାନେ ଗଲେ, ଟାଟା, ଜଲଦି ଆସବ ହେଁ। ଆର୍ ଇଆଡ଼େ ପକଡ଼ି ବି ବନା ହେଇଥିଲା, ତ ପକଡ଼ି ଆମର ଇ ଦାଲ ସାଙ୍ଗେ ଜୋର ଖାଇଦେବି। ଆଚ୍ଛା। ଆର୍ ଇ ଖୋବ୍ ବେଲୁ ମୂଷା ମାନକେ ଖୋଜି ଦେଖୁଛେ, ଆଜି ନାଇଁ କାମ ଦେ କାଇ ଯେ। ଖାଇ ସାରଲା ପରେ ଘରର ସାମାନ ମାନେ ବି ନେଲି, ବୋଲେ କୁରକୁରେ ଫୁରକୁରେ। ଆର୍ ଠିକ୍ ମାର୍କେଟରୁ ଫିରୁଛେ ଆର୍ ଦେଖୁଛେ ପଡ଼ାରେ ଫୁଲ ବଜା ମାହୋଲ। ତାରପରେ ଆର୍ ପାରେ ମାର୍କେଟ ଗଲି, ଆଉ ସଣ୍ଡେ ହେଇଛେ ବୋଲେ ତ ବାଧ୍ୟ ଚିକେନ ମଟନ ଟିକେ ଖାଏମା। ତ ଆପଣ ମାନେ ବି ସଣ୍ଡେ ଦିନେ ଖାଏସନ୍ କି ନାଇଁ, କମେଣ୍ଟ ନେ ଟିକେ କହ। ବାକି ମୁଇଁ ତ ମଟନ ନାଇଁ ଖାଏ, ତ ମୋର କାଜେ ଏକ୍ସଟ୍ରା ମୁଇଁ ଅଣ୍ଡା ନେଲି। ଅଣ୍ଡା ନେଇ ସାରଲା ପରେ ମୋର କେତେଟା କପଡ଼ା ଆନଲି ଆର୍ ସିଲାଲି, ଯେହେତୁ ରବିବାର ଥିଲା ତ ସବୁ କାମ ସରେଇ ଦେଲି। ଆର୍ ସବୁ କାମ ସରେଇ ଦେଲା ପରେ ଅଣ୍ଡା ଭାତ ଲାଷ୍ଟକେ ଖାଇଲି।